Hi, hello, good morning, welcome back to Silu Sambalpuri vlog. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ବହୁତ ଦିନ ପରେ ଏଇଟା ମୁଁ ବ୍ଲଗ୍ ଆଜି ଷ୍ଟାର୍ଟ କରୁଛେଁ। ଆଉ ଦେଖୁନ୍, କଣ୍ଟିନ୍ୟୁ କରବି କହିକିରା ଭାବୁଛେଁ, ଆଉ କରବି। ଛୁଆମାନେ ସମସ୍ତେ ସ୍କୁଲ ଭାଗିଦେଲେନ, ଏଇଟା ହେଇଗଲାନ 8:30, 8:30 ବଜେ ଏଇଟା ମୁଁ ଷ୍ଟାର୍ଟ କରିଛେଁ। ରାଜମା ଭିଗେଇକରା ରଖିଥିଲି, ସେଟାକେ ଯାଉଛେଁ ବଏଲ୍ କରବି। ଦେଖ, କାଲିନ ମୁଇଁ ଭିଗେଇକରା ରଖିଥିଲି, ଏଟାକେ ଚଲେ ଯାଉ ମୁଇଁ କୁକର୍ରେ ଦେଇକରି ଟିକେ ବଏଲ୍ କରିଦେସି। କାଲି ସନ୍ଧ୍ୟା ବେଲେ ବନାବାର ଥିଲା, ମୁଇଁ ନାଇଁ ବନେଇ, ତ ସକାଲେ ଏଇଟା ବଏଲ୍ କରିଦଉଛେଁ। ଆଉ ଟିକେ ମାର୍କେଟ ଯିବି। ଟିକେ ଆଖା ଗରମ ମସଲା ଏଥି ଦେଇ ଦଉଛେଁ, ଆଉ ନମକ ଆଉ ହଳଦୀ ଦେଇଦେମି। ରାଜମା ମୁଇଁ ବସେଇ ଦେଲିନ ବଏଲ୍ ହେବାର୍ ଲାଗି। ଏଖନ ମାର୍କେଟ ଯିବାର୍ ଲାଗି ଟିକେ ରେଡି ହେସି, ଝାଡୁ ଝୁଡା ଟିକେ କରିଦେବି। ଏଇଟା ବାହାରି ଗଲି। 7 ବଜେ। ATM ନେ ପଇସା ବାହାର ପଳେଇ ଆସିଲି। ଅନ୍ଧାର ଦିଶୁଛି। ମାର୍କେଟରୁ ପଳେଇ ଆସିଲି। ଏ ସକାଲେ ଆଣିଥିଲି ଏଇଟା, ଏଖେନ୍ ଖାଇବି, ମତେ ଭୁକ୍ ଲାଗଲାନ। ଆଉ କିଛି ନାଇଁ ଆନି, ଅଦା ଆନଲି, ଅଦା ପାଇଁ ଆନଲି, ଆଉ ଯେନ୍ ଛତୁ ଲାଗି ଯାଇଥିଲି ନାଇଁ ପାଇଲି ସେଟା। ଆଉ ସବୁ ସରି ଯାଇଥିବା, ଟିକେ ମୁଇଁ ଲେଟ୍ ହେଇଗଲି। ଆଉ କାଣା ଆନଛେଁ, ମକା 1 କିଲୋ ଧରି ଆଇଲି, ଆଉ ଅଦା 1 ଆସିଲି। ପଳେଇ ଆଇଲି, ମୁଇଁ ଯାଉଛେଁ ଚା ପିଇବି। ବାଏର୍ ଆଣୁ ଆମର ଇନେ ଅଛେ ତଲେ ଅପା ଘରର, ତ ଏଇଠି ଶାଗ୍ ଟିକେ ଆନିଛୁଁ, ଏତାର ଗୁଟେ ମୁଇଁ ରେସିପି ବନାବି, ଆପଣମାନକେ ଦେଖାବି ସଜନା ଶାଗର। बोल दे, कौन तोड़ने गया था? माँ ने। माँ कैसे बनाएगी? ଏଇଟା ଶାଗକେ ମୁଇଁ ଦେଖ, ମାନେ ପୁରା ଏଇଟା ନାଇଁ ଛଡ଼ାବାର୍, ଏତ୍କି ଏତ୍କି ଅଛେ ନା, ଏତ୍କି ଏତ୍କି ଥାଇକରା ଏଇଟା ଏନ୍ତା ଏତ୍କି ପୁଚା ପୁଚା କରିକରା ସବୁ ଢେଙ୍କି କରା ଅଛେ ନା। ଏଟାକେ ଆଉ ଟିକେ ଲେଖା ତୋଡ଼ି ଦେବି। ଆଚ୍ଛା। କେନ୍ତା କ୍ଷୀର ବୋତଲ ରଖିଥିସନ୍। କ୍ଷୀର ନେବାର୍ ଲାଗି ଇଟା ଆସିଛୁଁ, ଆଉ ଏଇନେ କେନ୍ତା ଲାଇନ୍ ଲାଗିଛେ। ହଁ, କେ ମୁଭି ଯିବା? ପାଗଲିଟା ଆଉ କେ? କ୍ଷୀର ଲାଗି ବାପରେ ଏତ୍କି ମାରାମାରି, ମତେ ମିଲଲା ଆଧା ଲିଟର, 1 ଲିଟର କ୍ଷୀର ହିଁ ନାଇଁ ମିଲବା। ବହୁତ ଭିଡ଼ ପୁରା। କଥା ମୁଇଁ ଭିଡ଼ିଓ କରି ନାଇଁ ପାରଲି। ଏଇନେ ୱେଟ୍ କରୁଛେ। ଦୁକାନର କ୍ଷୀର ଅଲଗା ଏ, ଆଉ ଇଟା ପୁରା ପିଓର କ୍ଷୀର ମିଲସି। ଏଟା ଦେଖ, ସେଠାନେ ଅଛନ୍। ଭିଡ଼ିଓ ବନେଇ ନାଇଁ ପାରଲି। କାଇଁ ଛାଡ଼ଲ? ମୂଷା ଖାଇବା ଲାଗି ଦଉଛେ ନି ବୋଲେ, କେତେ ଟିକେ ଛୁଆମାନଙ୍କର ଲାଗି ସେ ଖାଇବି କହୁଛେ। ଟିକେ କମ୍ ଖାଅ। କାହାକୁ କାଇଁ ଦଉଛ? ଦିଅନ୍ତୁ, ମଲ୍ଲିକା। ହଁ, ଦିଅ, ଦିଅ। ସେପଟୁ ଲାଇନ୍। Hello, good morning, welcome back to Sumi Sambalpuri vlog. ଏଇଟା ମୁଇଁ ଜିମ୍ ଲାଗି ରେଡ଼ି ହେଇଗଲି। ଏଖେନ୍ ଯିବି, 7:30 ହେଇଛେ। ପ୍ରାଚୀ ଯିବା 8:50ରେ, ହେଇଯାଏ ମୁଇଁ ପଲେଇ ଆସବି। ଛୋଟୁ ନନୀକେ ସ୍କୁଲ ପଠେଇ ସାରିଲିନ। ଆଉ କିଛି କାମ କୁମା ନି କରି, ବହୁତ ଦିନ ହେଲା, 4-5 ଦିନ ହେଲା ଜିମ୍ ବନ୍ଦ କରିଦେଇଛେଁ। ହେଟା ଆଜ୍ ଫେର୍ ଯାଉଛେଁ, ଭଲ୍ ନି ଲାଗ୍ବା। ମୁଇଁ ଦେଖାବି, ଚଲ। ଯାଉଛେଁ। ଚାଲିକରା ଯାଏସିଁ, ପାଖେ ଅଛେ ଇନୁ। ରାସ୍ତା ଇଟା ଗଲି, ଏଇ ଗଲି ଥି ଯିବାକେ ଲାଗ୍ସି। ସେଇଟା ହଉଛି ଜିମ୍ ସାଇଡ୍ ବାଲା ଘର। ରାସ୍ତା ଦେଖ କେନ୍ତା ହେଇଛେ ଯେ ପୁରା। Oh my God! ରାସ୍ତା ଏଇଟା। ଇନା ଗାଡ଼ି ଗୁରା ଧୁଆ ହେସି, ଇନା ପାଏନ୍ ଜମସି, ଏଇଟା ପୁରା କାଦୁଅ ହେଇଯାଇଛେ। ଜିମ୍ ଲାଗି ଗାଡ଼ି ଗୁରା ଦେଖ, ଉପରେ ଅଛି ଜିମ୍। ଭରିଦେଲି, ଏଇଟା ଉପରକେ ଯାଉଛି। ଏଇଟା ଆମର ଲେଡିଜ୍ ଗୁରା ଲାଗି ବନୁଛେ ଏଇଟା। यहाँ है, ଏଠେ ଯିବା ଉପରକେ। ଜୁତା ରହିସି ଏଠାନେ ଅଛି ମୋର ଜୁତା। ପଲେଇ ଆସିଲି ଦେଖ। ବନେଇଦେବି। ହେଟା ଏତ୍କା ସୁନ୍ଦର କରି ବନେଇଦେବି। 4 ବଜିଗଲା, ମୁଇଁ ଯାଉଛେଁ ପ୍ରାଚୀକେ ନେବାର୍ ଲାଗି। ଏଇଟା ଏଖେନ୍ ବୈନିକା ନାଇଁ ଆସ୍ବା, ତାର୍ ବସ୍। ଛାଡ଼ି ଲାଗ୍ସି।